କରିଥିସି ଗୁଟେ। ଜୁହାର, ମୁଇଁ ସ୍ୱାଗତ କରୁଛେଁ ମୋର୍ ଫେସବୁକ୍ ପେଜ୍‌କେ। ଆଉ ଆପଣମାନେ ଦେଖିପାରୁଥିବେ, ଏବେ ଚାଲିଛେ ଆମର୍ ଇଟ୍ ଭାଟି ଧରା। ଆଉ ଇଟ୍ ଆଁକମୁ, ଆଁକି ସାରିଲା ପରେ ଇଟ୍ ଆଁକଲାଟା ବି ଆପଣମାନକେ ଦେଖାମୁ। ଆଉ ଆମେ ଇଟ୍ ପିଟୁଛୁଁ, ଯେନ୍ ମାନକେ ଇଟ୍ ଦରକାର ଅଛି, ଆମକେ ସମ୍ପର୍କ କରବେ। ଆଉ ଆମର୍ ପାଖେ ଅଛି ପେନ୍ ଛାଞ୍ଚର ଇଟ୍। ଦେଖ, ଇଟ୍‌ର କ୍ୱାଲିଟି ବହୁତ ବଢ଼ିଆ, ଫିନିସିଂ ମସ୍ତ ଅଛେ। ଇଟ୍ ଆଁକଲା ପରେ ବି ଷ୍ଟ୍ରଙ୍ଗ, ଆର୍ ସାଉଣ୍ଡ ଅଲଗା ଅଛେ। ଆଉ ଯେନ୍ ମାନକେ ଦରକାର ଅଛେ, ଆମକେ ସମ୍ପର୍କ କରବ। ଆର୍ ଭିଡ଼ିଓକେ ଯଦି ଦେଖୁଛନ୍ ତ ଲାଇକ୍, ସେୟାର କରବ। ଏଟା ଦେଖ, ଏନ୍ତା ଏଖା ଯୁଡ଼ା ଯାଏସି। ଆଉ ଇଟ୍‌କେ ଯୁଡ଼ି ସାରଲା, ଏନ୍ତା ଏଖା ଚନ୍ତି ଦେମା ଖପର ଭଲିଆ। ତଲେ କାଠ ଦିଆ ହେଇଛେ, ତାପରେ କପା ଝାଁଟି ଦିଆ ହେଇଛେ। ଆଉ ଏନ୍ତା ଚନ୍ତି ଦି ସାରଲା ପରେ ତାର୍ ଉପରେ ପୁଆଲ ଦିଆ ହେବା। ତାର୍ ଉପରେ ପୁଆଲ ଦେଇକରି ହେତି ଜୁଇ ଲଗା ହେବା। ଜୁଇ ଲଗେଇ ସାରଲା ପରେ ତାକେ ଖାଲି ପୁଆଲ ଆଉ ପେନ୍‌ରେ ପୁଆଲକେ ପୁରା ଭିଜି ଭିଜି କରି ଇଟ୍‌ରେ ଢାବବାର୍ ଅଛେ। କିଛି ପେନ୍ ବି ଥୋଡ଼େ ମାରବାର୍ ପଡ଼୍ସି, ଯେହେତୁ ଜୁଏ ନାଇଁ ଲିମ୍ଭେନ ବୋଲିକରି ଦିଆ ହେସି। ଏନ୍ତା କପା ଝାଁଟି ପୁରା ବିଛା ହେଇଛେ ଦେଖ। ତ ଇଟା ପୁଆଲ ଗଦେଇଛୁଁ। ଥୋଡ଼େ ଇଟ୍ ଅଛେ ତେଲ୍, ସବୁ ନାଇଁ ଧରି ସାରବାର୍ ତେଲ୍। ତମେ ଖୁବ୍ କବାର୍ କଲ କେଁ? ହେଁ? ଓ। ଆଉ ଜୁଇ ଲଗେଇ ସାରଲା ପରେ ପୁରା 24 ଘଣ୍ଟା ଟାଇମ୍ ଦେବାର୍ ପଡ଼୍ସି, ଯେନ୍ତା କି ଜୁଇ ଲଗେଇ ସାରଲା ପରେ ଜୁଇ ଯେତେବେଲେ ଲଗା ହେସି, ହେତେବେଲୁ ଏଖା ପୁରା ଗୁଟେ ରାତି ଏଖା ରହେବାର୍ ପଡ଼ବା। ଯେନ୍ ଜାଗାରେ ଜୁଇ ଜଲବା, ସେ ଜାଗାରେ ପୁଆଲ ଦିଆ ହେବା, ପାଣିରେ ପୁରା ପୁଆଲକେ ଭିଜେଇ ଭିଜେଇ କରି ଦିଆହେବା, ଜୁଇ ନାଇଁ ଲିଭେନ ବୋଲିକରି। ଆଉ ଯଦି ଇଟ୍ ଦିଶି ଗଲା ବେଲେ ଇଟ୍ କଲା ହେଇଯିବା, ସେଥିର୍ ଲାଗି ପୁରା 24 ଘଣ୍ଟା ଟାଇମ୍ ଦେବାର୍ ପଡ଼୍ସି। କିନ୍ତୁ ଗୁଟେ ଦିନେ ପୁଡ଼ି ଯାଏସି। ତ ଏନ୍ତା ଏନ୍ତା କରି ଆମେ ଇଟ୍ ଆଁକିଛନ୍, ଆମର୍ ଆଡ଼କେ ପ୍ରାୟ ଇଟ୍ ଆଁକସନ୍। ଆଉ ତମକୁ ଯଦି ଭଲ୍ ଲାଗଲା ତ ଆମର୍ ଭିଡ଼ିଓକେ ଲାଇକ୍ କରବ, ସେୟାର କରବ, ଆଉ ସବସ୍କ୍ରାଇବ୍ ବି କରିଦେବେ। ଏଟାକେ ପେନ୍ ଭିଜେଇବାର ପଡ଼ବା, ଆରୁ ଯେନ୍ଠାରେ ସେ ହେଟା ନି ହେବା କେଁ? ଯେନ୍ଠାନେ ଟିକେ ଜୋର ଧରଲା ବୋଲେ ହେଲେ କଞ୍ଚା ପୁଆଲ ଦେବ ଖାଲି ନା। ଏନ୍ତା ହେ ବୋଲ। ସକାଳ ତକ୍ ନି ରହେଲେ ନି ହୁଏ।